ହଁ, ଆପଣମାନେ ସବୁବେଲେ ସର୍ଚ୍ଚ କରୁଥିବେ କି ଯେ ଆମେ ଭିଡ଼ିଓ ଏଡ଼ିଟିଂ କେନ୍ତା କର୍ମା ମୋବାଇଲରେ। ସେଥିର୍ଲାଗି ଆପଣମାନେ ସବୁବେଲେ କାଇନ୍ ମାଷ୍ଟର ଡାଉନଲୋଡ଼ କରିଥିବେ। ଆଉ ଗୁଟେ ଗୁଟେ ଲୋକ୍ ବି ଭାବୁଥିବେ, ଆମେ କାଇନ୍ ମାଷ୍ଟର ଡାଉନଲୋଡ଼ କରସୁଁ, ସେଥିରୁ ୱାଟର ମାର୍କଟା କେନ୍ତା କରି ହଟବା। ସେ ବିଷୟରେ ମୁଇଁ ଭିଡ଼ିଓଟା ବନେଇଛେଁ। ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା, ଲାଇକ୍ କରବେ ଆଉ କମେଣ୍ଟ କରବେ ଆଉ ସବସ୍କ୍ରାଇବ୍ ମଧ୍ୟ କରବେ। ତେଣୁ ଆସୁ ଜାନ୍ମା ସେଟା କେନ୍ତା କରି ସେ ୱାଟର ମାର୍କ ଆମେ ହଟେଇ ପାର୍ମା ଆଉ ଆମେ ସେ ଆପ୍ ବିଷୟରେ କେନ୍ତା କରି ଡାଉନଲୋଡ଼ କର୍ମା। ତେଣୁ ପ୍ରଥମେ ଆପଣ ତ କ୍ରୋମ୍ ବ୍ରାଉଜର ନିକି ଯିବେ ଆଉ ସେଠାନୁ ସର୍ଚ୍ଚ କରବେ କାଇନ୍ ମାଷ୍ଟର ମୋଡ୍ APK digit bin. ତାପରେ ଆପଣମାନେ ପହେଲା ପେଜ୍ରେ ଯେନ୍ ଲେଖା ହେଇଥିବା "Download KineMaster Pro full unlocked mod APK", ତ ଆପଣମାନେ ସେଇଟାକେ କ୍ଲିକ୍ କରବେ। ତାପରେ ସ୍କ୍ରୋଲ୍ ଡାଉନ୍ କରବେ। ସ୍କ୍ରୋଲ୍ ଡାଉନ୍ କଲା ପରେ ଆପଣ ଦେଖିବେ ଗୁଟେ ଠାନେ ଗୋ ଟୁ ଡାଉନଲୋଡ଼ ପେଜ୍ ଲେଖା ହେଇଥିବା। ସେନୁ ଆପଣମାନେ ଗୋ ଟୁ ଡାଉନଲୋଡ଼ ପେଜ୍ ନିକେ ଯିବେ। ତାର୍ ପରେ ଆପଣମାନେ ଦେଖିବେ ଯେ ତିନିଟା ଲେଖା ହେଇଥିବା, KineMaster mod unlocked, KineMaster mod unlocked। ଆପଣମାନେ ଦେଖିବେ ସବକନୁ କମ୍ MB କେନ୍ଟା ଅଛେ। ଯେନ୍ଟା କମ୍ MB ଅଛେ, ତ ଆପଣମାନେ ଡାଉନଲୋଡ଼ କରବେ। ତ ମୁଇଁ ଇନ ଡାଉନଲୋଡ଼ କରଲି। ତ ଇନ ଲେଖା ହେଇଛେ କି "Do you want to download KineMaster again?" ମୁଇଁ ଆଗରୁ ଡାଉନଲୋଡ଼ କରିଥିବା, ତଥାପି ଆପଣଙ୍କୁ ଯଦି ବିଶ୍ୱାସ ନାଇଁ ଲାଗବାର୍, ମୁଇଁ ଆଉ ଥରେ ଡାଉନଲୋଡ଼ କରିକି ଦେଖଉଛେଁ। ଇଟା ଡାଉନଲୋଡ଼ ହେଇଗଲା ପରେ ଆପଣମାନେ ଦେଖିବେ କି ଡାଉନଲୋଡ଼ ହେଉଛି କି ନାଇଁ। ତାପରେ ଦେଖିବେ ଯେ ଇନ ଡାଉନଲୋଡ଼ଟା ହେଉଛି। ତାପରେ ଯେତେବେଲେ ଡାଉନଲୋଡ଼ ହେଇ ସାରବା, ଆପଣମାନେ ଇନଷ୍ଟଲ୍ କରବେ ଇଟାକେ। ଇନଷ୍ଟଲ୍ କଲେ ତାପରେ ଯେତେବେଲେ ଇନଷ୍ଟଲ୍ ହେଇ ସାରିଲା ପରେ ଆପଣମାନେ ଦେଖିବେ କାଇନ୍ ମାଷ୍ଟର ନିକେ ଯିବେ। ଆଉ ଯଦି ଆପଣମାନଙ୍କୁ ବିଶ୍ୱାସ ନାଇଁ ହେବା, ତାହେଲେ ମୁଇଁ ଗୁଟେ ଭିଡ଼ିଓ ଏଡ଼ିଟିଂ କରି କରି ଦେଖେଇ ଦେଉଛେଁ, ଯେନ୍ଟାକି ଜାନିପାରବେ ଆପଣମାନେ। ସରି, ପହେଲା କାଇନ୍ ମାଷ୍ଟର ନିକେ ଗଲି। ତାର୍ପରେ ଆପଣମାନେ କେନ୍ସି ବି ରେସିଓ ଚୁଜ୍ କରିପାରବେ, 16:9, 9:16, 1:2। ମୁଇଁ ସବକର୍ ସୁବିଧା ହେବାର୍ ଲାଗି ମୁଇଁ 16:9ର ରେସିଓଟେ ନେଲି। ତାର୍ପରେ ଆପଣମାନେ ମିଡ଼ିଆ ନିକେ ଯିବେ, ମିଡ଼ିଆନୁ କେନ୍ସି ଗୁଟେ ବ୍ୟାକଗ୍ରାଉଣ୍ଡ ଚୁଜ୍ କରିବେ। ମୁଇଁ ଦେଖିନିଅ, ମୁଇଁ ଇଟା ଚୁଜ୍ କଲି। ଇଟା ଚୁଜ୍ କଲା ପରେ ଆପଣମାନେ ଦେଖିବେ ଇନେ ୱାଟରମାର୍କ ଜନା ନାଇଁ ପଡ଼ବାର୍। ତ ଆପଣମାନେ ଦେଖିଲେ କେନ୍ତା ୱାଟରମାର୍କ ହଟାବାର୍ ଲାଗି ଆପ୍ଟା ଡାଉନଲୋଡ଼ କରାଗଲା। ଆପଣମାନେ ବି ଡାଉନଲୋଡ଼ କରନ୍। Thanks for watching.